ଘରେ ଜବ୍ କାର୍ଡ ଗୁଟେ ଅଛେ ବଏଲେ ଆପଣକେ ସରକାରରୁ ବହୁତ ପ୍ରକାର ସୁବିଧା ମିଲସି। ବହୁତ ସାରା ଲୋକ ମାନେ କହେସନ୍, ଜବ୍ କାର୍ଡ ଆର୍ ଲେବର କାର୍ଡ କାଣା ଅଲଗା ଅଲଗା କି ଗୁଟେ ବୋଲିକରି। ଆଜ୍ଞା, ଜବ୍ କାର୍ଡ ଅଲଗା, ଲେବର କାର୍ଡ ଅଲଗା। ଆର୍ ଆପଣ ଯଦି ଲେବର କାର୍ଡ ରଖିଛନ୍ ବଏଲେ ନିହାତି ଭିଡିଓକେ ଫାଷ୍ଟରୁ ଲାଷ୍ଟ ପତେ ଦେଖନ୍, କାଁ ଯେ ଆପଣଙ୍କର ଲାଗି ମୁଇଁ ସେପାରେଟ ଭିଡିଓଟା ବନେଇ କରି ଆସିଛେଁ। ଆଉ ଖାସ କରି ଦେଖନ୍, ଯେନ୍ ମାନେ ଏନ୍ତା ଏନ୍ତା ଲୋକ ମାନେ ଅଛନ୍, ଯେନ୍ ମାନେ କି ଧନୀ ମାନୀ ଲୋକ ମାନେ ବି ଅଛନ୍, ଜବ୍ କାର୍ଡ ବନେଇ କରି ରଖିଛନ୍ ଆଜ୍ଞା, କିନ୍ତୁ ସେମାନେ କାମ କରବାର କିଛି ନାଇଁ କରବା। ତ ଲୋକ ମାନକେ ସେମାନେ କାର୍ଡ ଦେଇକରି ମାଟ ମାନେ ବଏଇ ଦଉଛନ୍। ତ ଏନ୍ତା ଲୋକ ମାନେ ବି ଅଛନ୍। ଏବେ ଆସନ୍, ଆମେ ମେନ୍ ଟପିକ ଉପରେ ଆଲୋଚନା କରମା, ଏଇ ଯେନ୍ ଜବ୍ କାର୍ଡ ବିଷୟରେ। ସରକାର ତରଫରୁ ଦେଖନ୍, ଏବେ ଗୁଟେ ସୂଚନା ଦେଇ ଦେଇଛନ୍, ଯେନ୍ ମାନେ କି ଜବ୍ କାର୍ଡରେ ଟୋଟାଲ କାମ କରବାର ନାଇଁ କରବା। ଆଉ ଜବ୍ କାର୍ଡରେ ମଝିରେ ଗଲା ଥର ଇ-କେୱାଇସି ବି ଆରମ୍ଭ ହେଇଥିଲା। ଯେନ୍ ମାନେ କାମ କରୁଛନ୍, ତାଙ୍କର ଲାଗି କିଛି କରବାର ନାଇଁ ପଡେ। ଯେନ୍ ମାନେ କାମ କରବାର ନାଇଁ କରବା, ସେମାନକେ ଇ-କେୱାଇସି କରବାର ଲାଗି ସରକାର ବି ଗାଇଡଲାଇନ ଜାରି କରିଥିଲେ। ଆଉ ସେ ସମୟ ଭିତରେ ବି ମୁଇଁ ଆପଣଙ୍କ ଲାଗି ଭିଡିଓ ବି ବନେଇଥିଲି ଯେ ଆଜ୍ଞା, ଆପଣ ମାନେ ଏଇ କାମ କରନ୍, ସେ କାମ କରନ୍ ବୋଲିକରି। କେତେଟା ଆଜ୍ଞା ମାନେ ଜାନିକରି କରିଛନ୍, କେତେଟା ଆଜ୍ଞା ମାନେ ଟୋଟାଲ ନିଷ୍ପତ୍ତି ନାଇଁ କରବା। ଏବେ ଦେଖନ୍, ଯେନ୍ ମାନେ କାମ କରବାର ଜବ୍ କାର୍ଡ ରଖିକରି ଆଜକେ ବର୍ଷ ବର୍ଷ ହେଲା ସେମାନେ କାମ କରବାର ନାଇଁ କରବା, ବର୍ଷେ ବି ଯଦି ଆପଣ ମାନେ ବରଷ ଗୁଟକେ ଭିତରେ ଆପଣ ଗୁଟେ ଦିନ ବି ଯଦି କାମ ନାଇଁ କରୁଛନ୍ ବଏଲେ ଆପଣଙ୍କର ଜବ୍ କାର୍ଡଟା ଟୋଟାଲ ବନ୍ଦ ହେଇଯିବା। ଲାଷ୍ଟକେ ଆପଣ ଗଭର୍ଣ୍ଣମେଣ୍ଟର କୌଣସି ସୁବିଧା ବି ନାଇଁ ପାଇପାରନ୍। ଯେନ୍ତା କି ଦେଖନ୍, ଜବ୍ କାର୍ଡ ଗୁଟେ ଥିବା ବଏଲେ ଆପଣ ଲେବର କାର୍ଡ ବନେଇ ପାରବେ। ଜବ୍ କାର୍ଡ ଅଛେ ବଏଲେ ଜବ୍ କାର୍ଡରେ ମିନିମମ୍ ଆପଣ 100 ଦିନ ଯଦି କାମ କରୁଛନ୍ ବଏଲେ ଆପଣ ଯାହାକି ଲେବର କାର୍ଡ ବନେଇ ପାରବେ। ଲେବର କାର୍ଡ ବନାଲେ ବଏଲେ ଆପଣ ଝିଅକେ ବାହାଘର କରୁଛନ୍, ସେ ସମୟରେ ଆପଣ ପାଇବେ 50,000 ଟଙ୍କା। ତାପରେ ସ୍କଲାରସିପ ଆକାରେ ଆପଣ ପାଠ ଯେତେ ପଢୁଛନ୍, ସେ ହିସାବେ ଆପଣ 2000 ଟଙ୍କାରୁ 40,000 ଟଙ୍କା ଆପଣ ପଇସା ପାଇବେ। ତାପରେ ଡେଥ୍ ବେନିଫିଟ ରହୁଛେ, ଡେଲିଭରି ବେନିଫିଟ ରହୁଛେ, ଏନ୍ତା ବହୁତ ପ୍ରକାର ସୁବିଧା ମାନେ ଅଛେ, ଯେନ୍ଟା କି ଆପଣ ଜବ୍ କାର୍ଡ ଅଛେ ବଏଲେ ଲେବର କାର୍ଡ ବନେଇ ପାରବେ। ଆଉ ଲେବର କାର୍ଡ ବନାବାର ତାର ଭିଡିଓ ବି ମୁଇଁ ଆଗରୁ ବି ବନେଇ ସାରିଛେ ନା, ଆପଣ ମାନେ ନାଇଁ ଦେଖବା ବଏଲେ ଆମର ଚ୍ୟାନେଲକେ ଯାଇକି ଦେଖିଦେବେ। ତ ଇ ଯେନ୍ ଜବ୍ କାର୍ଡଟା ସରକାର କାଏଁ କରିଛନ୍, ଯେତେ ବି ଆମର ଗାଁ ଗହଲି ଲୋକମାନେ ରହୁଛନ୍, ଆପଣମାନଙ୍କର ସୁବିଧା ଲାଗି ଆପଣ ନିଜର ମୋବାଇଲ ମାଧ୍ୟମରେ ନିଜେ ଚେକ୍ କରିପାରବେ ଯେ ଆପଣ କେତେ ଟଙ୍କା କାମ କରିଛନ୍, କେତେ ଟଙ୍କା କାଣା ହେଇଛେ, କେନ୍ କେନ୍ ଜାଗାନେ ଆପଣ ମାନେ କାମଟା ଡିମାଣ୍ଡ କରିଛନ୍, ଇ ସବୁ ଡିଟେଲଟା ଗୁଟେ ଗୁଟେ ପ୍ରୋଭାଇଡ କରାଯାଇଛେ। ତାର ସଙ୍ଗେ ସଙ୍ଗେ ଆପଣଙ୍କର ଜବ୍ କାର୍ଡଟା ବଞ୍ଚିଛେ ନା ମରିଗଲାନ ଆପଣଙ୍କର ଜବ୍ କାର୍ଡ, ସେ ସବୁ ଡିଟେଲଟା ବି ପୋର୍ଟାଲ ମାଧ୍ୟମରେ ସରକାର ଯେନ୍ଟା କି ବାହାର କରିଦେଇଛନ୍। ଆଉ ସେ ସବୁ ଜିନିଷଟା ମୋର କାମ ହେଲା ମୁଇଁ ଆପଣକେ ଶିଖାବି ଆଜ୍ଞା। ଆର୍ ଆପଣ ମାନଙ୍କର କାମ ହେଲା ଇ ଭିଡିଓ ଦେଖିକରି ଆପଣ ମାନେ ଶିଖବା ନିହାତି ଜରୁରୀ। ଯେହେତୁ ଚ୍ୟାନେଲଟେ ଆପଣ ସବସ୍କ୍ରାଇବ କରିଛନ୍ ମିସ୍କେ, ଆପଣଙ୍କର ହକ୍ ବନୁଛେ ଯେ ଆପଣ କିଛି ଗୁଟେ କାମ ଶିଖନ୍। ନାଇଁ ହେଲେ ଆପଣ କାଏଁ କାମ ଦେବା? ଆପଣ ଖାଲି ଧଙ୍ଗରା ନଚା, ଧାଙ୍ଗରି ନଚା ଭିଡିଓ ଦେଖିଲେ କାମ ଦେବା କାଏଁ? ନାଇଁ କାମ ଦିଏ ଆପଣ ଜୀବନରେ ଆଜ୍ଞା। ଏବେ ଗୁଟେ ଖାଲି ଧଙ୍ଗରା ନଚା, ଡାଲଖେଇ, ରସରକେଲି, ଇ ସବୁ ଗୀତ ଦେଖି ଦେଖି ଯଦି ଆପଣ ଟାଇମ ପାସ୍ କରିଦେବେ, ଆପଣ ବେକାର ହେଇଯିବା ଜୀବନଟା ଆଜ୍ଞା। ଆପଣଙ୍କର ଲାଗି ଏବେ ସରକାର ତରଫରୁ ଯେନ୍ ଯେନ୍ ସବୁ ସୁବିଧା ମାନେ ଦିଆଯାଉଛେ, ଯେନ୍ ଯେନ୍ ସବୁ ମାନେ କଥା ମାନେ କୁହାଯାଉଛେ, ସେ ସବୁ ଖବର ମାନେ ଆପଣ ମାନେ ଜାନବା ନିହାତି ଦରକାର। କାଁ ଯେ ଇ ସବୁ ଜିନିଷ ମାନେ ଜାନବେ ବଏଲେ ଆଗାମୀ ଦିନରେ ଆପଣକେ କୌଣସି ବି ଟୋଟାଲ ଅସୁବିଧା ନାଇଁ ହୁଏ। ଆପଣ ମୋବାଇଲ ଅନ୍ କରବେ, ମୋବାଇଲର ଯେନ୍ ପ୍ଲେ ଷ୍ଟୋର ନାଇଁ ଅଛେ କେଁ, ପ୍ଲେ ଷ୍ଟୋରକେ ପଳେଇ ଆସବେ, ଆଉ ଇନେ ଦେଇଛେ ସର୍ଚ୍ଚ ଅପସନ୍, ତ ଇନେ ଆପଣ ଟଚ୍ କରବେ। ଇନେ ଟଚ୍ କଲା ପରେ ଇନେ ଆପଣକେ ଲେଖିକରି ସର୍ଚ୍ଚ କରା ପଡ଼ବା। କାଣା ଲେଖିକରି ସରବେ ନା ଜନ ମନରେଗା ଆପ୍, ମନେ ରଖୁନ୍, ଇ ଭଳି ଆପଣ ଲେଖିକରି ସର୍ଚ୍ଚ କରବେ। ତ ମୁଇଁ ଆପଣକେ ଯେନ୍ତା ଦେଖଉଛେ, ଆପଣ ହେନ୍ତା ସର୍ଚ୍ଚ କରବେ ଆଜ୍ଞା, ଅଲଗା ସର୍ଚ୍ଚ ବହୁତ ସହଜ ଅଛେ। ତାପରେ ଦେଖୁନ୍, ଇନେ ଯେନ୍ଟା କି ଗାନ୍ଧୀ ବୁଢ଼ାଟା ଫଟୋ ଅଛେ, ମହାତ୍ମା ଗାନ୍ଧୀଙ୍କର ଫଟୋ, ଆଉ ଇ ଆପଟା ଏଖା ଇନଷ୍ଟଲ କରବେ, ଅଲଗାଟା ନାଇଁ କରବେ। ତ ଇଟା ଇନଷ୍ଟଲ କଲା ପରେ ଆପଣ ଟିକେ ଧୈର୍ଯ୍ୟ ଧରି ଅପେକ୍ଷା କରବେ, କାଁ ଯେ ଇ ଆପଟା ଟିକେ ଲୋଡିଂ ନେବା। ତାପରେ ଦେଖୁନ୍, ଆପଣ ଧୈର୍ଯ୍ୟ ଧରିକି ଆରାମସେ କରନ୍, ନେଟୱାର୍କ ଟିକେ ଭଲ୍ ଥିବା କଥା ଆଜ୍ଞା। ପୁରା ବହୁତ ସହଜ ଅଛେ, ଆପଣ ନିହାତି ଜାନବା କଥା। ଯଦି ଆପଣ ପାଖେ ଜବ୍ କାର୍ଡ ଅଛେ ବଏଲେ ଇ ସବୁ କାମଟା ନିଜେ ଆଜି ରାତି ଭିତରେ ହିଁ ଆପଣ ମାନେ ଚେକ୍ କରବା କଥା। ତାପରେ ଦେଖୁନ୍, ଇନେ ଆପଣକେ ଓପନ୍ ଅପସନ୍ ଦେଇଛେ, ଓପନ୍ ଅପସନ୍ରେ କ୍ଲିକ୍ କରବେ। ତ ଇନେ କ୍ଲିକ୍ କଲା ପରେ ମନରେଗା ଯେନ୍ଟା କି ପଳେଇ ଆସଲା, ଇଟାକେ ଆପଣ ୟେସ୍ କରିଦେବେ, ବାସ୍। ୟେସ୍ କଲା ପରେ ଆଜ୍ଞା, ଯେନ୍ଟା କି ଆଉ ଥରେ ଓପନ୍ ମାଗୁଛେ, ଓପନ୍ କରିଦେମା ଆମେ। ୟେସ୍ କରିଦେମା, ବାସ୍, ଏନ୍ତା କରିଦେବେ। ଦେଖୁନ୍, ଇନେ ଆପଣକେ ବହୁତ ପ୍ରକାର ଅପସନ୍ ଦଉଛେ, ଆପଣକେ ଥ୍ରୀ ଡଟ୍ ବି ଦେଇଛେ। ଦେଖୁନ୍, ଥ୍ରୀ ଡଟ୍ ବି କ୍ଲିକ୍ କରବେ ବଏଲେ ଆପଣକେ ହୋମ୍, ଏବାଉଟ୍, ବହୁତ ଗୁଡ଼େ ଜିନିଷ ମାନେ ଦେଇଛେ। ତ ପହଲା କରି ଯେନ୍ ଆଜ୍ଞା ମାନେ କରୁଛନ୍, ତ ସେମାନେ କାଏଁ କରବେ ନା, ପହଲା କରି କରୁଛନ୍ ନୋ your attendant payment ଉପରେ ସିଲେକ୍ଟ କରବେ। ମାନେ ପହଲା କରି ଆପଣ କରୁଛନ୍ ବଏଲେ ଇନେ ଯେନ୍ଟା କି ଆପଣକେ ରେଜିଷ୍ଟ୍ରେସନ କରବା ପଡ଼ବା ଆଜ୍ଞା। ତ ରେଜିଷ୍ଟ୍ରେସନ କରବା ଲାଗି ଦେଖୁନ୍, ପହଲା ଇନେ ଆପଣ ସିଲେକ୍ଟ କରବେ। ଆଉ ଥରେ ମୁଇଁ ଆପଣଙ୍କ ସୁବିଧା ଲାଗି କରିଦଉଛେଁ, ହୋମ୍ ଉପରେ ସିଲେକ୍ଟ କରମା। ସିଲେକ୍ଟ କରି ସାରିଲା ପରେ ନୋ your worker attendant ରହୁଛେ ଯେନ୍ ପେମେଣ୍ଟ, ଇନେ ଆପଣ ସିଲେକ୍ଟ କରବେ, ଇନେ ଓକେ ମାରିଦେବେ। ଓକେ ମାରି ସାରିଲା ପରେ ପହଲା ତ ଦେଖୁନ୍, ଆପଣଙ୍କର ମୋବାଇଲ ନମ୍ବର ଦେବେ, ତାପରେ ଆପଣଙ୍କର ଜବ୍ କାର୍ଡରେ ଯେନ୍ ନାମଟା ଲେଖା ହେଇଥିବ ସେ ନାମଟା ଦେବେ କିମ୍ବା ନିଜର ନାଁଟା ଦେବେ, କିଛି ଅସୁବିଧା ନାଇଁ ହୁଏ, ଯେନ୍ତା ଦେଲେ ବି ଚଲବା। ତାପରେ ପହଲା ମୋବାଇଲ ନମ୍ବର, 2 ନମ୍ବର ଅପସନ୍ ନେମ୍ ଦେବେ। ତାପରେ ଇନେ ଆପଣଙ୍କର ଷ୍ଟେଟ୍ ଆଜ୍ଞା, ଆମେ ଯେହେତୁ ଓଡ଼ିଶା, ତେଣୁ ଓଡ଼ିଶା ଦେବେ। ତାପରେ ଆପଣଙ୍କର ଡିଷ୍ଟ୍ରିକ୍ଟ ଦେବେ, ଆପଣଙ୍କର ଜିଲ୍ଲା, ତାପରେ ବ୍ଲକ, ତାପରେ ଟାଇପ୍ ୟୁଜର ନେ ଆପଣ କାଣା ଲେଖବେ ଦେଖନ୍। ତାପରେ ଦେଖନ୍, ଇନେ ଯେନ୍ଟା କି ଦିଆଯାଉଛେ ଟାଇପ୍ ୟୁଜର, ଇନେ ଲେଖବେ ଆପଣ ମନରେଗା ଲେଖବେ, ଅଲଗା କିଛି ସିଲେକ୍ଟ ନାଇଁ କରବେ। ଦେଖନ୍, ଇନେ ସିଲେକ୍ଟ କଲେ ବହୁତ ପ୍ରକାର ଆପଣଙ୍କୁ ଅପସନ୍ ଦଉଛେ। ଦେଖନ୍, ଇନେ ଦେଇଛେ ଆପଣଙ୍କର, ଦେଖନ୍, ଗଭର୍ଣ୍ଣମେଣ୍ଟ ଅଫିସିଆଲି ମନରେଗା ଫର୍ଣ୍ଣିଚର। ତ ଆପଣ କାଇଁ କରବେ, ଇନେ ମନରେଗାରେ ଆପଣ ସିଲେକ୍ଟ କରବେ ଆଜ୍ଞା, ମନରେଗାରେ। ଚାଲ, ମୁଁ ଆପଣ ସାମନେ କରିଦଉଛେ, ମନରେଗାରେ ଆମେ ସିଲେକ୍ଟ କର୍ମା। ଦେଖନ୍, ମନରେଗାରେ ସିଲେକ୍ଟ ହେଲା। ତାପରେ ଆଜ୍ଞା ଦେଖନ୍, ଇନେ ଦେଇଛେ ସେଟ୍ ପିନ୍। ଆପଣ ମନ ଇଚ୍ଛା ଗୁଟେ ଚାରଟା ପିନ୍ ବନାବେ। ଯେନ୍ତା ଆପଣ ମାନେ ATM card use କରୁଛନ୍, ପିନ୍ ବନଉଛନ୍, ହେନ୍ତା ଚାରଟା ନମ୍ବର ଗୁଟେ ଆପଣ ଇନେ ମନ ଇଚ୍ଛା ଗୁଟେ ନମ୍ବର ଦେବେ। ଚାଲନ୍, ମୋର ହିସାବରେ ମୁଇଁ ଚାରଟା ନମ୍ବର ଗୁଟେ ଦେଇ ଦଉଛେଁ। ଚାରଟା ନମ୍ବର, ଯେନ୍ ନମ୍ବର କି ଆପଣ ସବୁଦିନ ଲାଗି ୟାଦ କରି ପାରୁଥିବେ, ସେ ନମ୍ବର ଦେବେ। ତାପରେ ଇନେ ଯେନ୍ ସବମିଟ୍ ଅପସନ୍ ଦେଇଛେ, ସବମିଟ୍ ଅପସନରେ ସିଲେକ୍ଟ କରବେ ଆଜ୍ଞା। ଚାଲନ୍, କରିଦଉଛେଁ ଆପଣ ସାମନାରେ। ଯେନ୍ ମୋବାଇଲ ନମ୍ବର ଦେଇଥିଲେ ଆଜ୍ଞା, ତ ସେ ନମ୍ବର ଗୁଟେ OTP ଯାଇଥିବା, ତ ସେ OTPଟାକେ ଇନେ ଭରି ଦେବେ, ପୁରା ବଢ଼ିଆ ହିସାବରେ ଭରି ଦେବେ। ଭରି ଦେଇ ସାରଲା ପରେ ଦେଖନ୍, ଇନେ ସବମିଟ୍ ଅପସନ୍ ଦେଇଛେ, ଇନେ ସବମିଟ୍ ଅପସନରେ ସବମିଟ୍ କରିଦେବେ ଆଜ୍ଞା। ସବମିଟ୍ କରିଦେଇ ସାରଲା ପରେ ଦେଖନ୍, ଆପଣଙ୍କର ସକ୍ସେସଫୁଲ ଆସଲା। ଆସଲା ପରେ ଆପଣଙ୍କର ଏଇ ଭଳିଆ ପଲେଇ ଆସବା। ତ ଏବେ କାଏଁ କରବେ, ଇନେ ଆଉ ଥରେ ଇନେ ଆପଣ କ୍ଲିକ୍ କରବେ ଆଜ୍ଞା। ଇନେ କ୍ଲିକ୍ କଲା ପରେ ଦେଖନ୍, ଆପଣ ଯେନ୍ ପହଲା ପିନ୍ ବନେଇଥିଲେ, ସେ ପିନ୍ଟା ଇନେ ଏଣ୍ଟର କରବେ। ଆପଣ ପହଲା ପହଲା ଯେନ୍ ପିନ୍ଟା ବନେଇଥିଲେ, ସେ ପିନ୍ଟା ଇନେ ଭରିଦେବେ। ପହଲା ଅପସନଟେ ଦେଖନ୍, ଆପଣଙ୍କର ଓଡ଼ିଶା ସିଲେକ୍ଟ କରବେ, ନିଜର ଷ୍ଟେଟଟା ଇନେ ଭରିଦେବେ। ତାପରେ ଇନେ ଯେନ୍ଟା କି ଆପଣଙ୍କର ଜିଲ୍ଲାଟା ଦେବେ, ତାପରେ ବ୍ଲକ, ଆପଣ ଯେନ୍ ବ୍ଲକ ଥିବେ ସେ ବ୍ଲକ ଦେବେ। ମୋର ଯେହେତୁ ନର୍ଲା ବ୍ଲକ, ନର୍ଲା ଦେଲି। ତାପରେ ଗ୍ରାମ ପଞ୍ଚାୟତ, ଆପଣଙ୍କର ଗ୍ରାମ ପଞ୍ଚାୟତ ଦେବେ। ତାପରେ ଇନେ ଯେନ୍ଟା କି ଆପଣଙ୍କର ଭିଲେଜ ରହୁଛେ, ଆପଣ ଯେନ୍ ଭିଲେଜ ଥିବେ ସେ ଭିଲେଜଟା ଇନେ ଆପଣ ସିଲେକ୍ଟ କରବେ। ତାପରେ ଦେଖନ୍, ଇନେ ଆପଣକେ କହୁଛେ family ID number. Family ID number ବୋଇଲେ କାଏଁଟା ନା, ଆପଣଙ୍କର ଜବ୍ କାର୍ଡର ଯେନ୍ ଲାଷ୍ଟକେ ଲେଖା ହେଇଥିବା, ଯେନ୍ଟା କି ଛଅଟା ନମ୍ବର, ସେଟା ହଉଛେ ଆପଣଙ୍କର ଫ୍ୟାମିଲି ଆଇଡି ନମ୍ବର। କିମ୍ବା ଆପଣ ଚାହିଁଲେ ଜବ୍ କାର୍ଡର ଫୁଲ୍ ନମ୍ବର ଦେଇକରି ବି ସର୍ଚ୍ଚ କରିପାରବେ। ତ ମନେ ରଖୁନ୍ ଆଜ୍ଞା, ଟିକେ ଧ୍ୟାନ ଦିଅନ୍ ଏଇ ଜାଗାରେ। ଆପଣ ଫ୍ୟାମିଲି ଆଇଡି ନମ୍ବର ହଉଛେ ଆପଣ ଜବ୍ କାର୍ଡର ଛଅଟା ନମ୍ବର, ସେ ଛଅଟା ନମ୍ବର ଏଖା ଆପଣ ଏଇ ଜାଗାରେ ଏଣ୍ଟର କରବେ ଆଉ ସର୍ଚ୍ଚ ଅପସନରେ ସର୍ଚ୍ଚ କରବେ କିମ୍ବା ଜବ୍ କାର୍ଡ ନମ୍ବର ଦେଇକରି ବି ସର୍ଚ୍ଚ କରବେ, ନାହେଲେ ଆପଣ ଟୋଟାଲ ନାଇଁ ଖୁଲେ। ଚାଲନ୍, ମୋରଟା ମୁଇଁ ଜାନିଛେ ନା, ତେଣୁକରି ମତେ ଆଉ କିଛି କରବାର ନାଇଁ ପଡ଼େ। ଏବେ ମୁଇଁ ମୋର ଆଇଡି ନମ୍ବର ଦେଇକରି ସର୍ଚ୍ଚ କରିଦଉଛେ। ମୋର ସେ ଫ୍ୟାମିଲି ଆଇଡି ନମ୍ବର ଦେଲି, ତାପରେ ସର୍ଚ୍ଚ ଅପସନରେ ଆମେ ସର୍ଚ୍ଚ କର୍ମା। ତେନ୍ଟା କି ଆପଣଙ୍କୁ ଦେଖାବା, ଜବ୍ କାର୍ଡ ନମ୍ବର ଦେଖାବା, ୟେସ୍ ବୋଲି, your job card number is ଏଇଟା ବୋଲି ଦେଖେଇଦେଲା। ତାପରେ ଏଇନେ ଆପଣମାନେ ୟେସ୍ ଅପସନରେ ୟେସ୍ କରବେ। ୟେସ୍ କଲେ ଆପଣଙ୍କର ମୋବାଇଲରେ ଏଇ ଭଳିଆ କିନ୍ଦ୍ରବା। ତାପରେ ଆପଣମାନେ ଏଇନେ ଓକେ ଅପସନ ଓକେ କରବେ। ତାପରେ ତଲକେ ଟିକେ ସ୍କ୍ରୋଲ କରବେ। ସ୍କ୍ରୋଲ କଲେ ଆପଣଙ୍କର ଅଟୋମେଟିକ ପଲେଇ ଆସବା ଆଜ୍ଞା। ତଲେ ସ୍କ୍ରୋଲ କରବେ, ତାପରେ ଦେଖନ୍, ତଲେ ଆପଣଙ୍କର ନମ୍ବରଟା ଦେଖାବା, ଆପଣଙ୍କର ଜବ୍ କାର୍ଡ ନମ୍ବର ଦେଖାବା। ଇନେ ଇ ନମ୍ବର ଆପଣ ସିଲେକ୍ଟ କରବେ। ଇ ଯେନ୍ ନମ୍ବର ସିଲେକ୍ଟ କରବେ, ସିଲେକ୍ଟ କରି ସାରଲା ପରେ ଦେଖନ୍, ଆପଣଙ୍କର ଅଟୋମେଟିକ ପଲେଇ ଆସବା, ଯେନ୍ଟା କି ଦେଖିପାରୁଥିବେ ଆପଣ ସାମନାରେ। ଇନେ ଆପଣଙ୍କର ସବୁ ଡିଟେଲଟା ଗୁଟେ ଗୁଟେ ଦେଖାବା ଆଜ୍ଞା। ତ ମନେ ରଖନ୍, ଆପଣ ଯେତେ ଦିନ କାମ କରିଛନ୍, ସବୁ ଡିଟେଲଟା ଇନେ ଗୁଟେ ଗୁଟେ, ଆପଣର ନାଁ, ଗାଁ, ଆଡ୍ରେସ, ସବୁ ଡିଟେଲଟା ଇନେ ଗୁଟେ ଗୁଟେ ଦେଖାବା। ତ ଆପଣ କାଏଁ କରବେ ନା, ଇନେ ଗୁଟେ ଆପଣଙ୍କୁ ଅପସନ ଦଉଛେ, ଆପଣ ଆଟେଣ୍ଡାନ୍ସ କେତେ କରିଛନ୍, ପେମେଣ୍ଟ କେତେ ତାରିଖ ନେ ପେମେଣ୍ଟ ହେଇଛେ, ସବୁ ଡିଟେଲଟା, ଆପଣର ପେମେଣ୍ଟ କେବେ କେବେ ହେଇଛେ, ସବୁ ଡିଟେଲଟା, ଆପଣର ନାଁ, ଗାଁ, ସବୁ ଡିଟେଲଟା ପଲେଇ ଆସବା। ତାପରେ ଇନେ ଦେଖନ୍, ଆପଣର ମାଇ ଏସଏସସି ରେ ଆପଣ ସିଲେକ୍ଟ କରବେ, ଇଟା ସବୁ ଦେଖିପାରବେ। ସବୁଠାରୁ ମେନ୍ ଇମ୍ପୋର୍ଟାଣ୍ଟ କାମ ହେଲା ଦେଖନ୍, ଆପଣକେ ABPS status, ଇଟା ହଉଛେ ଯଦି ଜବ୍ କାର୍ଡ ରଖିଛନ୍ ବୋଇଲେ ଆପଣକେ ABPS ଷ୍ଟାଟସଟା ନିହାତି ଆପଣମାନେ ଚେକ୍ କରବା କଥା। ଦେଖନ୍, ଇନେ ସବୁଠାରୁ ବହୁତ ଇମ୍ପୋର୍ଟାଣ୍ଟ କାମ ହଉଛେ। ଦେଖନ୍, ପହଲା ତ ଆପଣ ଟିକେ ଧ୍ୟାନ ଦିଅନ୍। ଦେଖନ୍ ଆଜ୍ଞା, ଆପଣର ସେଟ୍ରେ ଆପଣର ନାଁଟା ଲେଖବା, ଆପଣ ଜବ୍ କାର୍ଡରେ ଯେତେ ଜଣ ନାଁ ଅଛେ, ସମସ୍ତଙ୍କର ନାଁଟା ଗୁଟେ ଗୁଟେ ପଲେଇ ଆସବା। ପହଲା ତ ଦେଖନ୍, ଆଧାର ସିଡ୍, ଆଧାର ସିଡ୍ ଆମରଟା ଠିକ୍ ଅଛେ, ତେଣୁକରି ଟିକ୍ ଚିହ୍ନା ଅଛେ। ତାପରେ 2 ନମ୍ବର ହେଲା ଆଧାର ଆଇଡେଣ୍ଟିଫିକେସନ୍, ଯେନ୍ଟା କି ଆପଣ ଓକେ ଅଛେ। ABPS enable in MGNREGA soft, ଯେନ୍ଟା କି ଆମର ଟିକ୍ ଚିହ୍ନା ଅଛେ। ତାପରେ ହେଲା ଇ ତିନଟା ଟିକ୍ ଚିହ୍ନାଟା ଟିକ୍ ରାଇଟ୍ ଥିବା କଥା ଆଜ୍ଞା, ନୀଲି କଲରରେ ରାଇଟ୍ ଥିବା କଥା ହେ। ଯଦି ଇ ତିନଟା ଭିତରୁ ଗୁଟେ ବି ଯଦି ଆପଣ ପ୍ରୋବ୍ଲେମ୍ ଅଛେ ବୋଇଲେ ଆପଣ ଟୋଟାଲ ଜବ୍ କାର୍ଡରେ ପଇସା ପତର ବି ଉଠେଇ ନାଇଁ ପାରନ୍ କି କୌଣସି କାମ କରବାର ବି ନିଜେ କରି ନାଇଁ ପାରନ୍। ତ ପହଲା କାମ ଆଧାର ସିଡ୍ କେନ୍ତା କରବେ ନା, ଆଧାର ସିଡ୍ କରବା ଲାଗି ଆପଣ ଯେକୌଣସି ବ୍ୟାଙ୍କ ଆକାଉଣ୍ଟରେ ଖାତାଟେ ଖୋଲବେ ଆଜ୍ଞା। ମାନେ ଆପଣ ପୋଷ୍ଟ ଅଫିସରେ ଖାତା ଗୋଟେ ଖୋଲିଦେଲେ ଆପଣ ଆରାମସେ ଆଧାର ସିଡିଂ ହେଇଯାଉଛେ। ଆଧାର ଆଇଡେଣ୍ଟିଫିକେସନ୍ କେନ୍ କରବା ନା, ଆପଣଙ୍କର ଯେନ୍ GRS ଆଜ୍ଞା ରହୁଛନ୍ ସେମାନେ କରବେ, କିମ୍ବା ABPS ଯେନ୍ ରହୁଛେ ଇଟା କେନ୍ କରବେ, ଆପଣଙ୍କର GRS ଆଜ୍ଞା ମାନେ କରବେ। ଇ ତିନଟା ଜିନିଷ ଆପଣଙ୍କର ଓକେ ଥିବା କଥା। ତାପରେ ଯାଇକରି ଇନର ବେନିଫିଟ୍ ପାଇପାରବେ, ନାଇଁ ଆପଣଙ୍କର ଜବ୍ କାର୍ଡଟା ଭାବିଥିବେ, ଆପଣଙ୍କର କାମ କଲେ ବି ଆପଣଙ୍କର ପଇସା ନାଇଁ ଆସେ। ତ ଆପଣମାନେ ନିଜେ ନିଜେ ଏନ୍ତା ନିଜର ମୋବାଇଲ ମାଧ୍ୟମରେ ଚେକ୍ କରିଦିଅନ୍, ଆପଣଙ୍କର ଜବ୍ କାର୍ଡରେ ଏଇ ଭଳିଆ ତିନଟା ଥିବା କଥା, ନାଇଁ ଆପଣମାନେ ବହୁତ ହଇରାଣରେ ହେବେ ଆଜ୍ଞା। ତ ଆଶା କରୁଛେଁ ଭିଡ଼ିଓଟି ଆପଣକେ ନିହାତି ଭାବେ ଭଲ ଲାଗିଥିବା। ପହଲା କରି ଦେଖୁଛନ୍ ବୋଇଲେ ନିହାତି ଭାବରେ ଟିକେ ସବସ୍କ୍ରାଇବ୍ କରୁଛନ୍, ଯାହା ବି ଅପଡେଟ୍ ଆସବା ଆମେ ଆପଣକେ ଜନେଇଦେମୁ।